Hello friends, good evening. ଇଟା ହଉଛେ ସନ୍ଧ୍ୟା ବେଲର୍ ଟାଇମ୍ ଆଉ ମୁଇଁ ବନେଇଛେଁ ଦେଖୁନ୍ ଇଟା ଚୁଡ଼ା ଉପମା। ବେଶୀ କିଛି ତ ନାଇଁ ଦେଇ, କାଁ କରି ପରିବା ଏତେ ନାଇଁ ଥାଇ ଆଉ ମୋ ପୁଅ ବି ନାଇଁ ଖାଏ ସବୁ କିଛି ପରିବା ପକାଲେ, ତ ସେଥିର୍ ଲାଗି ବାସ୍ ସିମ୍ପଲ୍ ହିସାବରେ କରିଛେଁ। ଦେଇଛେଁ ମଟର୍, ଆଲୁ ଆଉ ଟମାଟର୍, ପିଆଜ୍, କଞ୍ଚା ମିର୍ଚା ଏସବୁ ଦେଇକରି ବନେଇଛେଁ। ତ ଦେଖିପାରୁଥିବେ, ରେଡ଼ି ହେଇଗଲାନ। ଆଉ ଇଟା ମୁଇଁ ବାଢ଼ି ଦଉଛେଁ ଖାଲି ମୋର୍ ବେଟାର୍ ଲାଗି ଆଉ ବାପାର୍ ଲାଗି, ଦୁଇ ଜଣର୍ ଲାଗି ବାଢ଼ି ଦଉଛେଁ। ଦେଖିପାରୁଥିବେ, ଚୁଡ଼ା ଦେଖବାର୍କେ ବି ବହୁତ୍ ସୁନ୍ଦର୍ ଲାଗୁଛେ। ତ ଆପଣମାନେ ଚାହେଲେ ତ ସବୁ ପରିବା ପକେଇ ପାରବେ। ଯେହେତୁ ମୋର୍ ପୁଅ ନାଇଁ ଖାଏ, ତ ସେଥିର୍ ଲାଗି ମୁଇଁ ନାଇଁ ପକେଇ। ଆଉ ହ୍ୟାଲୋ ଫ୍ରେଣ୍ଡସ୍, ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ଯୁଡ଼ିଛନ୍ ନୂଆ ପୁରୁଣା, ସମସ୍ତଙ୍କୁ ବହୁତ ବହୁତ ୱେଲକମ୍। ଆଉ ଯେନ୍ମାନେ ବି ନୂଆ କରି ଯୁଡ଼ିଛନ୍, ସବସ୍କ୍ରାଇବ୍ ନାଇଁ କରବାର୍ ତ ଜଲ୍ଦି ସେ ସବସ୍କ୍ରାଇବ୍ କରୁନ୍। ତ ଇଟା ଦେଖୁନ୍, ଚାହା ବନାଲି ଆର୍ ଅମୁଲ ଦେଲି ବେଲାକେ ପାନି ଠିକ୍ ସେ ଗରମ୍ ନାଇଁ ହେଇଥାଏ, ତ ହେଥିର୍ଲାଗି ଟିକେ ଇଏ ହେଇଗଲା। ତ ତାକେ ଭଲ୍ ଭାବେ ମୁଇଁ ଫୁଟେଇ ଦେଲି। ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ଯୁଡ଼ିଛନ୍ ନୂଆ ପୁରୁଣା, ସମସ୍ତଙ୍କୁ ବହୁତ ବହୁତ ୱେଲକମ୍। ଆଉ ଯେନ୍ମାନେ ନୂଆ କରି ଯୁଡ଼ିଛନ୍, ସବସ୍କ୍ରାଇବ୍ ନାଇଁ କରି ତ ଜଲ୍ଦି ସେ ସବସ୍କ୍ରାଇବ୍ କରି ଆଉ ବେଲ୍ର ଆଇକନ୍କେ ଦବେଇ ଦଉନ୍, ଯେନ୍ତି ଦ୍ୱାରା ଏନ୍ତା ମୋର୍ ନୂଆ ନୂଆ ଭିଡ଼ିଓ ଦେଖିପାରବେ। ତ ଦେଖିପାରୁଥିବେ, ଚାହା ରେଡ଼ି ହେଇଗଲାନ। ଆଉ ଇଟା ମୁଇଁ ନେଇକରି ଯାଉଛେ, ବାପାକେ ଚାହା ଦେଇଦେବି ଆଉ ଗୁଟେ ଚାହା ମୋର୍ଟା ଆଉ ଉପମା ବାପାର୍ ଲାଗି ଆଉ ମୋର୍ ପୁଅର୍ ଲାଗି। ତ ଯେନ୍ମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଲାଇକ୍ ଗୁଟେ ଗୁଟେ କରିଦେବେ।